ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ଆଜି ମୁଇଁ ବହୁତ ଖୁସି ହେଇଛେଁ, କାହେଲେ ଯେ ଭିଡ଼ିଓକେ ଆଗକେ ଦେଖିଲେ ଆପଣ ଜାନିପାରବେ। ତ ଏଇଟା ମିଷ୍ଟି ଆଉ ମୁଇଁ ଆସିଛୁଁ ମିଷ୍ଟିର ସ୍କୁଲକେ। ଆଉ ଆଜି ମିଷ୍ଟିର ରିଜଲ୍ଟ ବାହାରିଲା। ତ ଦେଖୁନ୍, ରିପୋର୍ଟ କାର୍ଡ ଆମକୁ ଦେଲେ ଆଜିକା ମିଷ୍ଟିର। ତ ମିଷ୍ଟି ଏଥିନ୍ ଭଲ୍ ମାର୍କ ଆନିଛେ, 98% ଥିଲା, ଯେନ୍ଟାକି ମତେ ବହୁତ ଖୁସି ହେଲା, ବହୁତ ଭଲ୍ ଲାଗୁଥିଲା। ଆଉ ହଉଛେ ମିଷ୍ଟିର ଆଜି ସ୍କୁଲରେ ଅଛେ ଆନୁଆଲ୍ ଫଙ୍କସନ୍, ଯେନ୍ଟାକି ହେବା ଆମର୍ ଟାଉନ୍ ହଲ୍ରେ, ବିଜୁ ପଟ୍ଟନାୟକ ଟାଉନ୍ ହଲ୍ରେ। ତ ସେନ୍କିର ଫାର୍ଷ୍ଟ ରିହର୍ସାଲ୍ ଲାଗି ସକାଲେ ଯାଇଥିଲା ଦେଖୁନ୍। ଆଉ ଆସ୍ଲା ବାଟେ ତାପରେ ଶୁଇ ପଡୁଥିଲା ବେଲେ ମୋର୍ ମା ଘରକେ ନେଇଗଲି। ଆଉ ଏତେ ଖରାରେ କିଏ ଆସ୍ବା ରେ ବୁଆ ବୋଇଲି। ତ ତାପରେ ଦେଖୁନ୍, ଏଇଟା ତୁତ୍, ମୋର୍ ମା ଘର୍ ହେନ ଅଛେ ଗଛଟା। ତ ତଲଟା ସବୁ ପାଚିଥିଲାଟା ମୁଇଁ ତୁଲି ପକାଲି, ଆଉ ଯୋଉଥିଟା ଉପରକେ ଚଢ଼ିକରି ତୁତ୍ ତୁଲୁଛେ। ଆଉ ବହୁତ ମିଠା ଲାଗୁଥିଲା, ଆଉ ଯେନ୍ଟା ଟିକେ ଟିକେ କଞ୍ଚା ଥିଲା, ଚଟପଟା ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ତ କେତେଟେ ତୁତ୍ ଆମେ ତୁଲିଛୁଁ ଦେଖୁନ୍। ଆଉ ବି ତୁଲଥିଲୁ, ବାକି ନାଇଁ ତୁଲୁ, ଥାଇ ଦେ, ପଛେ ତୁଲମା ନ ବୋଇଲି। ଆଉ ମିଷ୍ଟି ଆଡ଼େ ତ ଉଷତ୍ ଦେଖ, ଦାଁତ ଦେଖ କେନ୍ ଦେଖଉଛେ ଯେ, ଶୁଇକରି ଉଠଲା ନ ଥରେ ଏଇଟା। ଆଉ ଇଆଡ଼େ ଧରିକରି ପଲେଇଗଲା ରେ ବୁଆ। ତାପରେ ଦେଖୁନ୍, ଏଇଟା ହଉଛେ ସନ୍ଧ୍ୟାର ଭିଡ଼ିଓ। ଆଉ ସନ୍ଧ୍ୟାରେ ଆମେ ଆସିଛୁଁ ଏଇଟା ଟାଉନ୍ ହଲ୍କେ ଫେର୍ ଥରେ, ବୋଇଲେ ସକାଲେ ରିହର୍ସାଲ୍ ଥିଲା ତ ଆସିଥିଲା, ଷ୍ଟେଜ୍ରେ ରିହର୍ସାଲ୍ କରବାର ଥିଲା। ଆଉ ଏଇଟା ସନ୍ଧ୍ୟାରେ ଇହାଦେ ଫଙ୍କସନ୍ ଅଛେ, ତ ସେଥିର୍ ଲାଗି ଅଲରେଡ଼ି ବହୁତ ଲୋକ୍ ଆସ୍ଲେନ। ଆମକୁ 5 ବଜେ ଡାକିଥିଲେ, ବାକି ଫେର୍ ବି ମୁଇଁ ଲେଟ୍ରେ ଆସିଥିଲି, 5:30 ବଜେ ଆସିଥିଲି। ବାକି ଛୁଆମାନେ ଆସି ରେଡ଼ି ହେଇଥିଲେ, ପ୍ରୋଗ୍ରାମ୍ ଷ୍ଟାର୍ଟ ନାଇଁ ହେଇଥି ତାଲି। ପ୍ରୋଗ୍ରାମଟା ବହୁତ ଲେଟ୍ରେ ପୁରା ଷ୍ଟାର୍ଟ ହେଲା। ଷ୍ଟାର୍ଟ ହେଲା ପୁରା 8 ବଜେ ଷ୍ଟାର୍ଟିଂ ହେଇଛେ। ତ ଦେଖୁନ୍, ଛୁଆମାନେ ସମସ୍ତେ ଏଇଟା ରେଡ଼ି ହଉଛନ୍। ଏଇନ ଅଧା ଛୁଆ ରେଡ଼ି ହଉଛନ୍, ଆଉ ଆର ସାଇଡ୍ ଭିତରେ ଅଧା ଛୁଆ ରେଡ଼ି ହଉଛନ୍, ଆଉ ସିଆଡ଼େ ମେକଅପ୍ ଚାଲୁଥିଲା ଅଧା ଛୁଆର, ଅଧା ଛୁଆର ମେକଅପ୍ ସରିଛେ, ଅଧା ଛୁଆର ମେକଅପ୍ ନୁହେଁ ସରେ। ତ ମୁଇଁ ଗଲି ଜଲ୍ଦି ଜଲ୍ଦି ମିଷ୍ଟି ଘରକୁ, ମିଷ୍ଟିକେ ଆଉ ଆମର ରିୟାଂଶକେ ଦୁଇ ଜଣକୁ ରେଡ଼ି କରିଦେଲି, ଡ୍ରେସ୍ ପିନ୍ଧେଇଦେଲି, ତାକର ଯେନ୍ଟା ଥିଲା କଷ୍ଟ୍ୟୁମ୍ ଦେଇଥିଲେ, ଆଉ ତାରପରେ ତାହାକୁ ମେକଅପ୍ କରବାର୍ ଲାଗି ଛାଡ଼ିଦେଲି ସେ ଜାଗାରେ। ତ ଦେଖୁନ୍ ସବୁ ଛୁଆମାନେ, ଆମର ପୁଚକୁଡ଼ିକେ ଦେଖୁନ୍ ଏଇଟା। ତ ତାପରେ ଏଇଟା ଦେଖୁନ୍, ଭିତରକେ ଯାଉଛେ ର ଦେଖାମି ଆପଣଙ୍କୁ। ଏଇଟା ଦେଖୁନ୍, କେତେ ଲୋକ୍ ପୁରା ଆସିଥିଲେ, ଇଆଡ଼େ ମେକଅପ୍ ଚାଲୁଛେ। କେତେ ଛୋଟ୍ ଛୋଟ୍ ଛୁଆମାନେ ପୁରା ଭଲ୍ ଲାଗ୍ସି ଡାନ୍ସ କରବାରଟା। ଆଉ ବହୁତ ଭଲ୍ ଡାନ୍ସ ବି କଲେ, ଭିଡ଼ିଓକେ ଆପଣ ଆଗକେ ଦେଖିଲେ ଜାନି ପକାବେ। ଏଇଟା ଆମର ରିୟାଂଶ ବାବୁ ବି ଅଛେ ସେନ, ଏ ସରି, ପ୍ରିୟାଂଶ ବାବୁ। ତାପରେ ପ୍ରୋଗ୍ରାମଟା ଷ୍ଟାର୍ଟ କରାହେଲା, ଜଜମାନଙ୍କୁ ଡକା ହେଲା ଷ୍ଟେଜ୍କେ, ତାକୁ ସମ୍ମାନିତ କରାହେଲା। ଆଉ ପ୍ରାଇଜ୍ ମାନେ କେତେଟା ଥିଲା ବାକି, ତ ସେଇଟା ଦେଲେ, ଫେନ୍ସି ଡ୍ରେସ୍ ସବୁଥିନଟା ଦେଲେ। ମିଷ୍ଟିର ଯେନ୍ ଫେନ୍ସି ଡ୍ରେସ୍ କମ୍ପିଟିସନ୍ଟା ହେଇଥିଲା ଆମର୍ ଚିଲଡ୍ରେନ୍ ଡେ ଦିନ, ତ ସେଦିନ ଆଉ ବି ଏକ୍ଜାମ୍ର ଆଉ ବହୁତ ଏନ୍ତା ପ୍ରାଇଜ୍ ମାନେ ଥିଲା, ତ ସେଇଟା ଦିଆ ହେଲା। ଦେଖୁନ୍, ଏଇଟା ନର୍ସରୀରେ ଫାର୍ଷ୍ଟ ହେଇଥିଲେ ନିନିଟା ଏଇଟା ଫେନ୍ସି ଡ୍ରେସ୍ କମ୍ପିଟିସନ୍ରେ, ଡୋରିମନ୍ ହେଇଥିଲେ। ଆଉ ଆମର୍ ରିୟାଂଶ ବାବୁ, ସେ ହେଇଥିଲା ସେକେଣ୍ଡ। ତ ଦେଖୁନ୍, ଏଇଟା ବାବୁ ସେକେଣ୍ଡ ପ୍ରାଇଜ୍ ପାଇଥିଲା। ଆଉ ଗୋଟେ ନିନି ନର୍ସରୀ ଥିଲା, ସେ ଥାର୍ଡ ହେଇଥିଲା। ଆଉ ମିଷ୍ଟି କେ ଭଲ୍ ନାଇଁ ଲାଗୁଥି, ଆପଣମାନେ ଜାନିଛନ୍, ତାର ଦିହ ଖରାପ ଥିଲା ଏଦିନ, କଥା ଇ ମୁହଁରୁ ନାଇଁ ବାହାରୁଥି, ଏତେ ଜର୍ ହେଇଥିଲା। ତ ଏ ନିନିଟା ଥାର୍ଡ ହେଇଥିଲା। ଆଉ ବି ବହୁତ ସାରା ଥିଲା, ତ ସେ ପ୍ରାଇଜ୍ ମାନେ ସବୁ ଦଉଥିଲେ। ତ ଆଗକେ ଚଲୁନ୍, ଭିଡ଼ିଓକେ ଆଗକେ ବଢ଼ାମା। ଆଉ କାଁ କାଣା ହେଲା ଯେ ମୁଇଁ ଆପଣଙ୍କ ସାଙ୍ଗେ ସେୟାର କରମି ସେ ଜିନିଷଟା। ଆଉ ଆମର୍ ନିନିକେ ଦେଖୁନ୍, ପୁରା ଟପର୍ ମିଲଲା ସୁମନକେ। ଗଲା ବର୍ଷ ବି ନର୍ସରୀରେ ମିଲିଥିଲା, ଆଉ ଇ ବର୍ଷ ବି ତାହାକେ LKGରେ ମିଲଲା, ପୁରା ଅଲରାଉଣ୍ଡରର ଟ୍ରଫିଟା ମିଲଲା। ହୁସିଆର ବି ଅଛେ ଛୁଆ, କାଁ କରବ, ଦେଖୁଛ ତ, ବହୁତ ହୁସିଆର ଆର୍ ପୁଚକୁଡ଼ୁଟା। ତାପରେ ଦେଖୁନ୍, ଫାର୍ଷ୍ଟ ହେଲା ଗଣେଶ ବନ୍ଦନାରୁ ପ୍ରୋଗ୍ରାମଟା ଷ୍ଟାର୍ଟ କରାହେଲା। ତ ଗଣେଶ ଭଗବାନଙ୍କର ନାଁ ଧରିକରି ପ୍ରୋଗ୍ରାମଟା ଆମେ ଷ୍ଟାର୍ଟ କରାହେଲା। ଗୋଟେ ଡାନ୍ସ ହେଲା ଗଣେଶ ବନ୍ଦନାରେ। ଆଉ ତାର୍ ପରେ ପ୍ରୋଗ୍ରାମ ମାନେ ବାକି ଡାନ୍ସ ମାନେ ଷ୍ଟାର୍ଟ ହେଲା। ତାପରେ ସେକେଣ୍ଡରେ ଆମର ହେଇଥିଲା କଲ୍କି ଅବତାର। ତ ସେଟା ବି ବହୁତ ସୁନ୍ଦର କରି ଛୁଆମାନେ କରିଥିଲେ, ବହୁତ ଭଲ୍ ଡାନ୍ସ କରିଥିଲେ। ବୋଲେ ଦେଖୁନ୍, ଏଇଟା ହଉଛେ କଲ୍କି ଅବତାରର ଯେନ୍ ଡାନ୍ସ କରିଥିଲେ ସେଦିନଟା ଏଇଟା। ମୁଇଁ ବେଶୀ ଭିଡ଼ିଓ ନାଇଁ ବନେଇ, ଟିକେ ଟିକେ ହିଁ ଭିଡ଼ିଓ ବନେଇଛେଁ, ହେଲେ ଭିଡ଼ିଓ ନାଇଁ ହେଲେ ବହୁତ ଲମ୍ବା ହେଇଯାଏସି ଆଉ କାଟବାର୍ କେ ସବୁ ପଡ଼୍ସି, ତ ମନ୍ ବି ନାଇଁ ମାନେ। ତ ସେଥିଲାଗି ଆଉ ମ୍ୟୁଜିକ୍ ସାଙ୍ଗେ ଆପଣ ଦେଖିଲେ ବହୁତ ଭଲ୍ ଲାଗ୍ବା। ତ ମୁଇଁ ମୋର୍ ଫେସବୁକ୍ରେ ଏ ଭିଡ଼ିଓ ମାନେ ପୋଷ୍ଟ କରମି ସାଉଣ୍ଡ ଦେଇକରି, ବୋଲେ ଯେନ୍ଟା ଅରିଜିନାଲ୍ ସାଉଣ୍ଡ ଯେନ୍ ବାଜୁଥିଲା। ତ ଆପଣଙ୍କୁ ଯଦି ଦେଖବାର୍ ଅଛେ ତ ମୋର୍ ଫେସବୁକ୍ ଆଇଡି ନିକେ ଯିବେ, ଯେନ୍ଟା କି ହଉଛେ ଚୁଲବୁଲି ମାହି ବ୍ଲଗ୍। ସେଟା ବି ସେମ୍ ନା ହିଁ ଏ। ମୋର୍ ଇନଷ୍ଟାର ନାଁ ବି ସେଇଟା ଚୁଲବୁଲି ମାହି ବ୍ଲଗ୍, ଆଉ ୟୁଟ୍ୟୁବ୍ର ନାଁ ତ ଆପଣ ଜାଣିଛନ୍, ଚୁଲବୁଲି ମାହି ବ୍ଲଗ୍ ହିଁ ଏ। ତ ଏଇଟା ଦେଖୁନ୍, ତାପରେ ଆମର ମିଷ୍ଟି ଘରେ ଡାନ୍ସ କଲେ, ଫାର୍ଷ୍ଟ ନର୍ସରୀ ବାଲେ ଡାନ୍ସ କଲେ। ମୋର୍ ପୁଚକୁଡ଼ୁକେ ଦେଖୁନ୍, ଆଗରେ ଆଗରେ ଅଛେ ଆଉ ବହୁତ ଭଲ୍ ଡାନ୍ସ କଲା। ବହୁତ କମ୍ ଟାଇମ୍ରେ ବହୁତ ଭଲ୍ ଡାନ୍ସ କଲା। ମିଷ୍ଟି ବହୁତ ଜଲ୍ଦି ଧରି ପକାସି। ଆଉ ବାକି ସବୁ ଛୁଆମାନେ ବି ବହୁତ ଭଲ୍ ଡାନ୍ସ କଲେ। ମାନେ ନା ତିନିଟା ସଙ୍ଗ ଡାନ୍ସ କରୁଥିଲେ, ଯେନ୍ଟା କି ଇହାଦେ ଚଲୁଛେ କାଣା ହେଇଗଲା, ଛି ଛି ଛିରେ ନନି, ଆଉ ଗୁଟେ ହେଲା ଚମେଲି ହାଏ ହାଏ। ତ ଏଇଟା ବି ମୁଇଁ ମୋର ୟୁଟ୍ୟୁବ୍ ପେଜ୍ରେ ପୋଷ୍ଟ କରମି। ଆଉ ଆପଣଙ୍କୁ ଯଦି ଭଲ୍ ଲାଗ୍ବା ତ ଲାଇକ୍ଟେ, କମେଣ୍ଟଟେ, ସେୟାର କରିଦେବେ ମୋର୍ ଭିଡ଼ିଓକେ ପ୍ଲିଜ୍। ତ ଦେଖୁନ୍, ସବୁ ଛୁଆମାନେ ଡାନ୍ସ, ଚୁଁ ଚୁଁ ଛୋଟ୍ ଛୁଆମାନେ ସବୁ ଦେଖୁନ୍, 3 ବର୍ଷିଆ ଛୁଆମାନେ ସବୁ, 3, 3.5, 4 ବରଷ ଯେନ୍ଟା ହଉଛେ, ସବୁ ନର୍ସରୀଟା। ଆଉ ଗୁଟେ ଏବେ ଅଧା ଛୁଆ ଅଛନ୍ ଯେନ୍ଟା କି ନୂଆ ନର୍ସରୀ ଯେନ୍ ଆଡମିସନ୍ କରିଛନ୍, ସେ ଛୁଆମାନେ ବି ମିଶିଛନ୍। ଦୁହିନକୁ ମିଶିକରି ହିଁ ଡାନ୍ସ କରସନ୍। ଗଲା ବର୍ଷ ଏନ୍ତା ଆମର ମିଷ୍ଟିଟା ଡାନ୍ସ କରିଥିଲା ନର୍ସରୀ ବାଲେକର୍ ସାଙ୍ଗେ, ତାର ଆଡମିସନ୍ କରାହେଇଥିଲା ଆଉ ସେ ଡାନ୍ସ କରିଥିଲା ଆନୁଆଲ୍ ଫଙ୍କସନ୍ରେ। ତ ହେନ୍ତା ଏଇଟା ବି ଦେଖୁନ୍ ତ, ଛୋଟ୍ ଛୋଟ୍ ଛୁଆମାନେ ସବୁ ଆଉ ବହୁତ ସୁନ୍ଦର ସୁନ୍ଦର ଡାନ୍ସ କରୁଛନ୍। ତ ମତେ ବି ତ ଦେଖବାର୍ ଲାଗି ଭଲ୍ ଲାଗ୍ସି, ମୁଇଁ ମିଷ୍ଟି ମିସ୍ କରି ନାଇଁ ପାରେ। ହେଟା ଫିର୍ ମୋର୍ ଛୁଆ ଷ୍ଟେଜ୍ରେ ନାଇଁ ଡରେ, କେହିନ୍ ଛୁଆ ଦେଖ ଷ୍ଟେଜ୍ରେ ହିଁ ନାଇଁ ଡରୁଥି। ଖାଲି ମତେ ଇନର୍ ଯେନ୍ ଲାଇଟ୍ ସିଷ୍ଟମଟା ଥିଲା, ମତେ ଭଲ୍ ନାଇଁ ଲାଗଲା, କାଏଁ କି ମତେ ସତ୍ କହିଲେ ମାନେ ଏତେ ନାଇଁ ଜାନଲେ ଭଳି ଲାଗଲା। ଛୋଟ୍ ଛୁଆମାନେ ତ ସେ ତାକର୍ ଫେସ୍ ତ ଦିଶବାର୍ ନାଇଁ, ସାମନେ ଟିକେ ଟିକେ ଦିଶୁଥିଲା, ବାକି କଲର୍ ଏତ୍କି ବି ଡାର୍କ ନାଇଁ କରବାର୍ କଥା, ଫେସ୍ ବି ନାଇଁ ଦିଶବାର୍ ସେ ଛୁଆମାନଙ୍କର୍। ବଡ଼ ଛୁଆମାନଙ୍କର୍ଟା ଟିକେ ଉପର୍ ଥିସି ତ ଜନା ଯାଏସି, ବାକି ଛୋଟ୍ ଛୁଆମାନେ ଚୁଁ ଚୁଁ ଅଛନ୍ ନା, ତ ସେଥିର୍ଲାଗି। ବାକି ଟିକେ ଆଗରେ ବି ଭିଡ଼ିଓ ବନଉଥିଲି ତ ସେଟା ମ୍ୟାନେଜ୍ ହେଇଗଲା, ଭିଡ଼ିଓରେ ଟିକେ ଦିଶୁଛନ୍ ଛୁଆମାନେ ଦେଖୁନ୍, ନାହେଲେ ତ ଆଉ ଦିଶି ନାଇଁ ଥିତି ଦୁରିଆ ନାଇଁ ଯଦି ଭିଡ଼ିଓ ବନେଇଥିତି ବେଲେ। ତ ଦେଖୁନ୍ କେନ୍ତା ଡାନ୍ସ କରୁଛନ୍ ଯେ ଆପଣ କହେବେ। ଆଉ ତାର୍ ପରେ ଦେଖୁନ୍, ଆମର୍ ଇଣ୍ଡିଆରେ ଗୁଟେ ୟୁନିଟି ହିସାବେ ଗୁଟେ ଡାନ୍ସ କରାହେଲା, ଯେନ୍ତାକି ସବୁ କଲଚର୍, ସବୁ ଭାଷାର ଲୋକ୍ ଅଛନ୍ ଆମର୍ ଇଣ୍ଡିଆରେ, ଆଉ ସମସ୍ତେ ଯେନ୍ ମିଶିଲେ ସଂଘର ଏକତାକେ ନେଇକରି ଗୁଟେ ସଙ୍ଗ ବୋଲେ ସବୁ ଭାଷାର, ସବୁ କାଷ୍ଟର ସଙ୍ଗ ଗୁଟେ ଗୁଟେ, ପଞ୍ଜାବୀ, ଗୁଜୁରାତି, ମରାଠୀ, ସବୁ ସଙ୍ଗ ମାନେ ମିଶିକରି ଗୁଟେ ଏନ୍ତା ଡାନ୍ସ କଲେ। ତ ଦେଖୁନ୍, ବଙ୍ଗାଳୀ ସବୁ ଏନ୍ତା ମିଶିକରି ଆଉ ବହୁତ ଭଲ୍ ଡାନ୍ସ କଲେ ସବୁ ଛୁଆମାନେ। ଆଉ ବହୁତ ସୁନ୍ଦର କରି ପୁରା କରିଛନ୍ ବହୁତ କମ୍ ଟାଇମ୍ରେ, ଯେହେତୁ ଏକ୍ଜାମ୍ ମାନେ ସରିଲା, ତାପରେ କରାହେଲା ନା ଏଇ ଜିନିଷଟା, ତ କିନ୍ତୁ ସେ ଛୁଆମାନେ ବହୁତ ଜଲ୍ଦି ଧରି ପାରିଛନ୍ ସବୁ ଜିନିଷଟା, ଭଲ୍ କରି ଡାନ୍ସ କରିଛନ୍। ବାକି ମତେ ଭଲ୍ ଲାଗଲା, ବହୁତ ଭଲ୍ ଲାଗଲା। ଆଉ ସଙ୍ଗ ମାନେ ଯେନ୍ ଦେଇଥିଲେ ବହୁତ ଭଲ୍ ଲାଗଲା ମତେ, ଖାସ୍ କରି ଇଥନର୍ ସଙ୍ଗ ମତେ ବହୁତ ପସନ୍ଦ ଲାଗଲା। ତାପରେ ଦେଖୁନ୍, ଆମର୍ LKG ବାଲେକର୍ ଛୁଆଙ୍କର ଡାନ୍ସ ହେଲା, ଯେନ୍ଟାକି ଆମର୍ ସୁମନ ଅଛେ। ଦେଖୁନ୍, ଆମର୍ ସୁମନ ଘରେ ପିଙ୍କ କଲର୍ ଫ୍ରକ୍ ପିନ୍ଧିଥିଲେ, ଭଲ୍ ଦିଶୁଥିଲେ। ବାକି ଇହାଦେ ଲାଇଟ୍ ସିଷ୍ଟମଟା, ମତେ ଲାଇଟ୍ ସିଷ୍ଟମ ଲାଗି ଟିକେ ଇଆଡ଼୍ ସିଆଡ଼୍ ହେଲା। ତାପରେ ଆମର୍ LKG ପରେ UKG ଛୁଆମାନେ ଦେଖୁନ୍ ଲୁଙ୍ଗି ଡାନ୍ସ କରୁଥିଲେ, କ୍ୟୁଟ୍ କ୍ୟୁଟ୍ ପୁରା ସେ ଆନ୍ଧ୍ର ସାଇଡ଼୍। ତାପରେ ଡାନ୍ସ ହେଲା ଆମର୍ ମଡର୍ଣ୍ଣର ଯେନ୍ ପୁରୁଣା ସଙ୍ଗଟା, ପୁରୁଣା କାଲିର ସଙ୍ଗର ବହୁତ ସୁନ୍ଦର ଡାନ୍ସ କରୁଥିଲେ। ବେଶୀ ଭିଡ଼ିଓ ନାଇଁ ବନେଇ, ଆମେ 10:30 ପାଖାପାଖି ତ ରହେଲୁ, ଆଉ ତାପରେ ପଲେଇ ଆସିଲୁ, ପ୍ରୋଗ୍ରାମଟା ନୁହେଁ ସେଟା ଦେଇଦେଲି। ତ ଆଜିର ଭିଡ଼ିଓ ଏତ୍କି, ବାଏ।